ତ ଆମେ ବାହାରି ଗଲୁ ଏଖେନ୍ ଟାଉନ୍। ଆଉ କାଁ କରି ଯାଉଛୁଁ ଯେ ତ ମୁଇଁ କହିଛେଁ, ଆମର୍ ନନୀର ସାର୍ଟ ଟିକେ ଏକ୍ସଚେଞ୍ଜ କରବାର ଅଛି, ତ ଯାଉଛୁଁ ସେଥିର୍ ଲାଗି ବୋଲି। ଆଉ ଟାଇମ୍ ବି ହେଇଗଲାନ ଭାତ ତୁନ୍ ରାନ୍ଧବାର୍କେ। ତ ସମସ୍ତେ ଏଇଟା ବାହାରି ଗଲେନ। ତ ମୁଇଁ ଖାଲି ନିହା ଯାଏ। ଲାଇଟ୍‌କେ ଅଫ୍ କରବି କି? ଏ ତାଲା ଦେବ। ଦେଖୁନ, ଆମର୍ ନନୀ ଆଉ ତାର୍ ଦିଦି ଆଦି ବାହାରି ଗଲେ। ମୁଇଁ ଲାସି ହେଇଯାଇସି ସବଦିନ। ଅନ୍ଧାର ଅନ୍ଧାର ଦିଶୁଛି ବାହାରେ। ତ ଆମେ ପହଞ୍ଚି ଗଲୁ ଏଖେନ୍ V2। ତ ଦେଖ, V2 mall ଇଏ ନୂଆ ଖୁଲିଛେ। ତାର୍ ବାପା ଗାଡ଼ି ରଖୁଛନ୍ ସେନେ। ତ ଏଇଟା ବିଶାଲର ପାଖେ ନ ଅଛେ। ଜୁଡିଓ ନେଇକି ଏଥିରୁ ଭଲ ଭଲଟା ମିଲେ। କେନ୍ଟା? ବ୍ରାଣ୍ଡେଡ୍ ବାଲା। ତ ଆମେ ଏଇନେ ଭାଞ୍ଜିକେ ଟାକିଛୁଁ, ଭିତରକେ ଯିମୁ କହୁଥିନୁ, ବାକି ଇତାର ତାର୍ ବିଲ୍‌ଟା ତାଙ୍କର୍ ନ ଅଛି, ବିଲ୍ କାଗଜଟା, ସେଥିର୍ଲାଗି ବୋଲି ବାହାରେ ଆମେ ଠିଆ ହେଇଛୁଁ। ଭାଞ୍ଜି ଇଟା ପଲେଇ ଆସିଲେ। ତମକେ ଯେ ମୁଇଁ ହେଦି ଦେଖୁଛେଁ ଗୋ ଭାଞ୍ଜି। ବାଛି ପକାଲ କେଁ? ହେଁ? କାଁ ଧରିଛ? ହେଁ? କେନ୍ ଆଡ଼କେ ଗୋ? ହେଦିକେ? ମୁଇଁ କାଁ କରୁଛି? ହଁ ଯେ ମାମୁଁ ହେଟା ବାଛିଥିଲା। ହଁ, ଯେ ତଲେ ଅଛି। ତଲେ। ସେଠି ଅଛି, ସେଠି ଯାଉଛି। ମତେ ହେଟା ବେଶୀ ଭଲ୍ ଲାଗୁଛେ, ଜାନଲ, ଲେକିନ୍ ପିନ୍ଧି ନି ପାରେ ଏଖେନ୍ ଆରାମ ସେ। ହଁ, ଦିଟା ବାକି। 12 ନୁ 18 ତୁମେ ଦେଖୁଛ। ଏଟା 1824 ଏ ବଡ଼। ଏଇଟା ଗୋଟେ ଲେକିନ୍ ଭଲ ଲାଗୁଛି। ଖାଲି ଏଇଟା ଟିକେ କପଡ଼ାର। ହଁ, ଧରି ତ ଆସ, ଚଲ। ହେଇଯିବା ନା ସାଇଜ୍? ବେଶୀ ଭଲ୍ ମତେ ଲେକିନ୍। ଆଉ କିଛି ପିନ୍ଧି ନି ଲାଗେ। ଜଷ୍ଟ କିଛି ନି ଧରି। ଭଲ ଲାଗୁଛି। MRP। इधर! जहाँ से सीढ़ी से तू आई थी। इधर, इधर। मैं तो ढूंढ चुकी हूँ ना। ମାଇ। କିଏ? ଆମେ ବଜାର କରିକିନା ଏଖେନ୍ ବାହାରି ଯିମୁ ଘରକେ। ଏ ଭାଞ୍ଜି, ଉଢ଼ ଖୁଆ ପକେଇ ଦେଲା ନନି। ଗୁଟେ ଘିନି ଦେଇଥିଲୁ। ତ ଆମେ ଏଖେନ୍ ପଲେଇ ଆସିଲୁ ଲସି ପିଇବାର୍ ଲାଗି। ଦେଖି ପାରୁଥିବେ, ଇଟା ଲସି ଦୁକାନ। ଇ ମନ୍ଦିର ସାମ୍ନା ଥିନ ଅଛେ ଏଇ ଲସି ଦୁକାନଟା। ଆଉ ତ ଇନରେ କେନ୍ତା ଲାଗ୍ସି ଟିକେ ଟେଷ୍ଟ କରି ଦେଖମା ନା। ତ ଆମର ବସିଛେ ଇନେ। କେନ୍ତା ଲାଗୁଛେ? ଇ ଦେଖ ଗୋ। ଆମର୍ ନନୀକେ ଯେନ୍ ତାର୍ ପାୟଲ ଦିଦି ଦେଇଥିଲେ ବାର୍ଥଡେ ଥି ଗିଫ୍ଟ, ଯେନ୍ କୁର୍ତ୍ତା, ତାକେ ତ ଟାଇଟ୍ ହେଇଗଲା, ତ ଆମେ ସେଟାକେ ଏକ୍ସଚେଞ୍ଜ କରବାର୍ ଲାଗି ଯାଇଥିଲୁ। ତ ତାର୍ ବଦଲା କେନ୍ ସାର୍ଟ ଦେଲେ ଫେର୍ ତାର୍ ଦିଦି ଯେ, ଚାଲ ଦେଖାବି ଏଖେନ୍। ନନୀ ଲାଗି। ଆଉ ସ୍କର୍ଟ ଫିର୍ ଏଇଟା ବି ବହୁତ ଇଏ ଟାଇଟ୍ ହେଇছে ଟିକେ। ବହୁତ ବଢ଼ିଆ ବଢ଼ିଆ ସାର୍ଟ ପ୍ୟାଣ୍ଟ ଥିଲା ଛୁଆଗୁରା। ଏନ୍ତା ମନ୍ ଲାଗ୍ସି ସବୁକେ ଆନି ଏଥି ଲେଖା ଲାଗ୍ସି। କାଁ କରବ, ପଇସା ବି ତ ଦରକାର ନା ସବୁ ସାର୍ଟ ପ୍ୟାଣ୍ଟ ଆନବାର୍ ଲାଗି। ଆଉ ଏଇଟା ଆମର୍ ନନୀ ଲାଗି ଆମେ ଆନିଛୁଁ ସ୍କର୍ଟ। ଆମେ ଆନିଛୁଁ ଆମର୍ ନନୀ ଲାଗି ସ୍କର୍ଟ। ଏଖେନ୍ ଚାଲି ଜାନଲା ତ ପିନ୍ଧବା ବେଲେ ଭଲ୍ ଦିଶବା। ଆଉ ଏଇଟା ଗୁଟେ ଆନିଛୁଁ ତାର୍ ଲାଗି ଡେଲି ୟୁଜ୍ କରବାର୍ ଲାଗି। ଏଖେନ୍ କାହିଁ କାହିଁ ଗଲେ ତ ଗରମ ଲାଗଲା ନା ବେଲେ ପିନ୍ଧି ପାରବା ଏଇଟା। ତ ତୁମେ ଦେଖିଦିଅ ଏଖେନ୍। ତୁମେ ଦେଖିଦିଅ, ଏଇଟା ଆମର୍ ନନୀ ଲାଗି ଆନଲୁ କହିଦିଅ। ଭିଡିଓ ଟିକେ ଦେଖିଦିଅ। ଦେଖ, ଆମେ ନନୀ ଲାଗି ଏଇଟା ଆନଲୁ। ଆଉ ଆମର୍ ଭିଡିଓଟା ଭଲ୍ ଲାଗବା ହେଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ଆଉ ଆମର୍ ଭିଡିଓକେ ଲାଇକ୍ କରବାକେ ନାଇଁ ଭୁଲବେ। ଆଉ କହିଦିଅ ଟିକେ ତୁମେ ବି ଟିକେ, ସାଙ୍ଗମାନେ ଟିକେ କହିଦିଅ। ଆଉ ଲାଇକ୍ ସବସ୍କ୍ରାଇବ୍ କରିବ ଆଉ ଚ୍ୟାନେଲକେ ଦେଖିବ। ତ ଆମର୍ ଭିଡିଓରେ ଫୁଲ୍ ୱାଚ୍ କରବ, ଆଉ ଆମର୍ ଭିଡିଓଟା ଭଲ୍ ଲାଗବା ହେଲେ ଲାଇକ୍ କରବାକେ ନାଇଁ ଭୁଲବ, ଆଉ ପ୍ଲିଜ୍ ଆମର୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ତ ଆମେ ନୂଆ ନୂଆ ଭିଡିଓ ଯେତେବେଳେ ଛାଡ଼ମୁ ବୋଲେ ତମମାନଙ୍କର ପାଖେ ଯାଇପାରବା। ତ ଏତ୍କି ଆମେ ରହିଲୁ, ବାଏ ବାଏ। ନା ବେଟା, ଏଇଟା ହଉଛି ମୋର୍ ଲାଡଲି, ଆଉ ଏଇଟା ହଉଛି ମୋର୍ କୁନି ଭାଞ୍ଜି। ବାଏ ବାଏ କର। ଚଲ କର।